ଆରେ, କେନ୍ ଯେ ଦେଖୁ, ତାର୍ ଛୁଆ ମାନେ ଅଗୁର ଦୁଟେ ଅଛନ୍ ରେ। ପହେଲା ଛୁଆ ମାନକେ ବେଟ ତ ରେ। ଥାଉ ରେ, ତାର୍ ମା କେ ନୁରବେ। ହଁ, ବେଟବି। ହୋ, ତମକେ ନୁରବେ। ହଏ ରେ, ନୁରସନ୍ ରେ ତାର୍ ମା କେ। ହଁ, ତମକେ ବି ନୁରୁଛନ୍ ଦେଖ। ହେ, ଏକଲା ନି ହେଇଛନ୍। ତାର୍ ମା ସବା ନି ସୁଖ ପାଏବା। ଇହେ ବାରେ ବଢ଼େଟେ ଓକେନ୍ ରେ। ହଁ, କିଲିବେ ରେ। ଇ ମୁନୁଷ କ ତାର୍ ମା ଖୁଚାଡ଼ ଦେତି। ଖୋ, କନିଆ କେଡ଼େ କଟିଂ କରୁଛେ? କାଁ କରୁଛ ରେ ଶଲା ସାବି? ଆମର ଭେନେଇ କେନ୍ ରେ? ହଁ ରେ, ହେଇଥିବେ। ମତେ ଭେନେଇ ବୋଲଛ କା? ନି କହେ ମୁଗୋ, ତୁଇ ତ ହେନ୍ତା କଥା କହୁଛୁ। ହୋ ରେ। ମାମା ଗୋ, ତୋର ନାତ୍ ଭ କେନ୍ତା ଉକେନ୍ ଧରିଛେ, ଦେଖିଆ, ଦେଖିଆ। ଦେଖ ତ ଗୋ ମାମା, ତମର ନାତିଆ କେନ୍ତା ଠକୁଛନ୍ ଯେ, ଉଖେନ୍ ନି ନାଉ। ଦେଖ ତ ଅଛନ୍ କି ନାଇଁ ନ ଯେ। ଦେଖୁଁ। ଆକେ କାଁ ମୋର୍ ଜୁରେ କିରା? ଅଛେ ବୋଲବୁ।